ଦର୍ଶକ ବନ୍ଧୁ ନମସ୍କାର, ମୁଇଁ ସତ୍ୟ ଦାସ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛି ଆପଣମାନଙ୍କର ପ୍ରିୟ ଚ୍ୟାନେଲକେ, ଯାହାର ନାଁ ସତ କହିଲେ ସତ୍ୟ ଦାସ। ଆଜ୍ଞା, ମନ୍ଦିରକେ ଲୁକେ ଯାଏସନ୍ ବିଭିନ୍ନ ପ୍ରକାରର ମନସ୍କାମନା ପୂର୍ଣ୍ଣ କରବାର ଲାଗି, ମହାପ୍ରଭୁକୁ ବିଭିନ୍ନ ପ୍ରକାର କଥା ମାଗବାର ଲାଗି। ଦିନେ ମୋର ମନ ଭିତରେ ଗୋଟେ ଭାବନାଟେ ଆସଲା ଯେ ଆଚ୍ଛା, ମନ୍ଦିର କାହିଁ ଲାଗି ତିଆରି କରାହେଇଛେ? ମୁଇଁ ଆଧୁନିକ ଯୁଗରେ ବୈଜ୍ଞାନିକ କଥାକେ ଟିକେ ସେଥିରେ ମିଶାଲି, ପଞ୍ଚ କଲି। ଭାବିଲି ଯେ ଯେନ୍ତା ସ୍ୟାଟେଲାଇଟ ସାଙ୍ଗେ ଆମର ମୋବାଇଲର ସିମର କନେକ୍ସନ ଦିଆ ହଉଛେ, ଗୋଟେ ଗୋଟେ ବଡ ବଡ ଟାୱାର ଲଗା ଯାଉଛେ, ସ୍ୟାଟେଲାଇଟ ସାଙ୍ଗେ କନେକ୍ସନ ଦିଆଯିବା ବୋଲିକରି, କନେକ୍ସନ ପାଇବା ବୋଲିକରି, ମହାପ୍ରଭୁଙ୍କର ସାଙ୍ଗେ କନେକ୍ସନ ପାଇବାର ଲାଗି ଇ ମନ୍ଦିର ମାନେ ବି ତିଆରି ହେଇଛେ। ଆର୍ ସେ ମନ୍ଦିର ପାଖକେ ଯାଇକରି ମହାପ୍ରଭୁଙ୍କର ସେନେ ଗୁହାରି କଲେ, ସେ ମୂର୍ତ୍ତି ଯେନ୍ ଅଛନ୍ ତାଙ୍କୁ ଗୁହାରି କଲେ, ସେଟା ସିଧା ଉପରେ ଯେନ୍ ଅଛନ୍ ମହାପ୍ରଭୁ ତାଙ୍କର୍ ନିକେ ସେ କଥା ଯିବା ବୋଲିକରି ମୋର ଗୁଟେ ଇଟା କେନ୍ତା କରି ମନରେ ଗୁଟେ ଦର୍ଶନଟେ ଆସିଗଲା, ଗୁଟେ ଭାବନାଟେ ଆସିଗଲା। ଆପଣ ବିଶ୍ୱାସ କରୁନ୍ କି ନାଇଁ କରୁନ୍, କିନ୍ତୁ ମତେ ହେନ୍ତା ଲାଗଲା ଯେ ଟାୱାର ମାଧ୍ୟମରେ ଯେନ୍ତା ଆମେ ସ୍ୟାଟେଲାଇଟ ସାଙ୍ଗେ କନେକ୍ସନ ହଉଛୁ, ଉପଗ୍ରହ ସାଙ୍ଗେ କନେକ୍ସନ ହଉଛୁ, ସେଥିଲାଗି ମାନେ ଟାୱାର ମାନେ ସବୁ ଜାଗାରେ ଦିଆ ହଉଛେ, ହେନ୍ତା ମନ୍ଦିରର ବି ଆକୃତି ଦେଖୁନ୍, ଟାୱାର ବାଗିର କରାହେଇଛେ। ତ ସେ କଥାଟା ଯଦି ଆପଣ ବିଚାର କରବେ, ଭଗବାନକୁ ଯାଇକରି ଗୁହାରି କଲେ ମନ୍ଦିର ପାଖରେ ମହାପ୍ରଭୁ ଆମର କଥାଟାକେ ଉପରକେ ପଠାବେ। ଏନ୍ତା ଭାବନା ସମସ୍ତଙ୍କର ଅଛେ। ମୁଇଁ ବି ଗଲି ଦିନେ ମହାପ୍ରଭୁଙ୍କର ପାଖକେ ଯାଇକିରି ସେନେ କିଛି ମାଗବାର ଲାଗି, ମୋର ମନର କଥା କହବାର ଲାଗି ଯେତେବେଳେ ଯାଇଛେଁ, ସେନେ ମୁଇଁ ଦେଖିଲି ଯେ ଆମର କଲେଜର ଗୁଟେ ଝିଅଟେ ଯାଇକିରି ସେନେ ମହାପ୍ରଭୁକୁ ଗୁଟେ ମାଗୁଛେ। ମହାପ୍ରଭୁକୁ ଟିକେ ଜହ ଲୁକ ଯେହେତୁ ଥିଲେ, ମହାପ୍ରଭୁ ଶୁନି ନାଇଁ ପାରବେ କାଁ ବୋଲିକିରି ଟିକେ ଆବାଜ ଦେଇକିରି ସେ ଡାକୁଥିଲା, ଆବାଜ ଦେଇକିରି କହୁଥିଲା ମହାପ୍ରଭୁଙ୍କୁ, "ହେ ପ୍ରଭୁ, ଆକ୍ଚୁଆଲି, ମୁଇଁ ଆପଣଙ୍କୁ ମୋର୍ ଲାଗି ମୁଇଁ କିଛି ନାଇଁ ମାଗବାର ପ୍ରଭୁ, ମୁଇଁ ଆକ୍ଚୁଆଲି ନା ମୋର୍ ଲାଗି ନାଇଁ ମାଗି ଆସି।" ସେନୁ ମୁଇଁ ଟିକେ ଶୁନଲି, ଇବା ଝିଅଟା ମହାପ୍ରଭୁକୁ କହୁଛେ ଯେ ମୋର୍ ଲାଗି ମୁଇଁ କିଛି ନାଇଁ ମାଗି, ମାନେ ଆର୍ ଗୁଟେ କାହାର ଲାଗି ସେ ମାଗୁଛେ, କାହାର ଲାଗି ଗୁଟେ ମାଗୁଥିବା। ତ ମୁଇଁ ସେଟା ଜାନବାର ଲାଗି ଚେଷ୍ଟା କଲି, ଆର୍ ଟିକେ ଘୁଚି ଘୁଚି କରି ଯେନ୍ତିକି ତାର୍ ପାଖକେ ଟିକେ ଗଲି। ସେନେ ସେ କହୁଛେ, ଦ୍ୱିତୀୟ ଲାଇନ ଫେର୍ ସେ କହୁଛେ, "ପ୍ରଭୁ, ଆକ୍ଚୁଆଲି ନା ମୁଇଁ ମୋର୍ ମାର୍ ଲାଗି କିଛି ମାଗୁଛେଁ, ମୋର୍ ମାର୍ ଲାଗି ମୁଇଁ ମାଗବାର୍ ଲାଗି ଆଇଛେଁ ପ୍ରଭୁ, ମୋର୍ ଲାଗି ମୁଇଁ ନାଇଁ ମାଗବାର୍।" ମୁଇଁ ବୋଇଲି, ଯା ହଉ, ଝିଅଟା ତାର୍ ମାର୍ ଲାଗି ମାଗୁଛେ, ମାକେ କେତେ ଭଲ ପାଉଛେ, ଆହା ହା ହା। ତ ପାଖକେ ଟିକେ କାନ ନେଇକିରି ଆର୍ ଟିକେ ଶୁନବାର୍ ଲାଗି ଚେଷ୍ଟା କଲି, ଆଗକେ କାଣା କହୁଛେ ବୋଲିକିରି। ତେଣୁ ସେ କହୁଛେ, "ହେ ପ୍ରଭୁ, ମୁଇଁ ମୋର୍ ଲାଗି ନାଇଁ ମାଗବାର୍, ମୁଇଁ ହଉଛେ ଆମର୍ ଘରର୍ ଗୁଟେ ବୋଲି ଝିଅ, ମତେ କିଛି ଦରକାର ନାଇଁ ପ୍ରଭୁ, ଆକ୍ଚୁଆଲି ନା ଯଦି ତୁମେ ଦେବ ନା ପ୍ରଭୁ, ମୋର୍ ମାକେ ଗୁଟେ ଡାକ୍ତର ନାହେଲେ ଗୁଟେ ଇଞ୍ଜିନିୟର ଯେ ପିଲାଟେ ଖଞ୍ଜି ଦିଅ। ମୋର୍ ଲାଗି ମୁଇଁ ନାଇଁ ମାଗବାର୍ ପ୍ରଭୁ, ମୋର୍ ମାଙ୍କର ଲାଗି ମୁଇଁ ହେଟା ମାଗୁଛେଁ।" ଆଜ୍ଞା, ସେ ତ ମାଗଲେ, ସେ ତାଙ୍କରଟା ଶୁନିଲା ପରେ ମୁଇଁ ଏଥର ମୋର୍ ପାଲି ପଡଲା, ମୁଇଁ ମାଗଲି। ମହାପ୍ରଭୁଙ୍କୁ ଯେତେବେଳେ ମାଗୁଛେଁ, ସେନେ ମତେ ଗୁଟେ ମହାପ୍ରଭୁଙ୍କର ଶବ୍ଦ ଶୁଣାଗଲା। ମହାପ୍ରଭୁ ବୋଇଲେ, "ବତ୍ସ, କାଣା ବର ମାଗୁଛ ମାଗ।" ମୁଇଁ ବୋଇଲି, "ପ୍ରଭୁ, ମୁଇଁ ବର ମାଗି ନାଇଁ ଆସି ପ୍ରଭୁ, ମୁଇଁ ତ ନିଜେ ବର, ମୋର୍ ଲାଗି ଗୁଟେ କନିଆଟେ ଦିଅ।" ତାରୁ ପ୍ରଭୁ ବୋଇଲେ, "ଠିକ ଅଛେ, ତଥାସ୍ତୁ, କନିଆଟେ ତମକୁ ଶୀଘ୍ର ମିଳିଯିବା।" ତାପରେ ଦେଖୁନ୍ ଦେଖୁନ୍ ମହାପ୍ରଭୁଙ୍କର କଥା ସତ ହେଇଗଲା, କିଛି ଦିନ ଉତାରୁ ବାହାଘର ବି ହେଇଗଲା। ତାପରେ ମୋର୍ ସାଙ୍ଗସାଥି ମାନେ ସମସ୍ତଙ୍କୁ ମୁଇଁ ଦେଖୁଛେ, ମୋର୍ ପୂର୍ବରୁ ଯେମାନେ ବି ବାହା ହେଇକିରି ଅଛନ୍, ସେମାନେ ବିଭିନ୍ନ ପ୍ରକାର ଗାଡ଼ିରେ ଯାଉଛନ୍, ଜିଆଁକେ ଗଲେ, ମନ୍ଦିରକେ ଗଲେ କି ଆର୍ କାର୍ ଘରକେ ବୁଲି ବୁଲା ଗଲେ, ସେମାନେ ଗାଡ଼ି ମଟରରେ ଯାଉଛନ୍। ତ ମୁଇଁ ଯାଇକିରି ଚିନ୍ତା କଲି ଯେ ମୁଇଁ ବି ମହାପ୍ରଭୁଙ୍କୁ ମାଗଲେ ମୋର୍ ମନସ୍କାମନା ମହାପ୍ରଭୁ ପୂରଣ କରବେ ବୋଲି ଶିବ ମହାପ୍ରଭୁଙ୍କୁ ତ ମାଗଲି, ସେ ମତେ ଯାହା ଦେବାର କଥା ଦେଲେ, ମୋର୍ ମନସ୍କାମନା ପୂର୍ଣ୍ଣ କଲେ। ଏତକା ତାଙ୍କର ପୁଅଙ୍କର ନିକେ ଯିମା, ଗଣେଶ ମହାପ୍ରଭୁଙ୍କୁ ମାଗମା। ଗଣେଶ ପୂଜା ଚାଲିଥାଏ ସବୁଆଡ଼େ, ସେଥିରେ ଗୋଟେ ବଡ଼ ମେଢ଼ ଯେନେ ଚାଲିଥାଏ ଗଣେଶ ପ୍ରଭୁଙ୍କର, ସେ ମେଢ଼ ନିକେ ଗଲି ଆର୍ ବୋଇଲି, ପ୍ରଭୁ, ବାପାଙ୍କନୁ ମୁଇଁ ଯାହା ପାଇବାର କଥା, ମୋର୍ ମନସ୍କାମନା ପୂର୍ଣ୍ଣ ହେଇଗଲା, ମୁଇଁ ପାଇଲି ପ୍ରଭୁ, ଏତକା ଆପଣଙ୍କୁ ମାଗୁଛେଁ, ଆପଣ ଟିକେ ମତେ ସାହାଯ୍ୟ କରୁନ୍। ବହୁତ କଷ୍ଟରେ ଗଣେଶ ପ୍ରଭୁ ଶୁନଲେ, ଆର୍ ସେ ଗଣେଶ ପ୍ରଭୁ ଶୁନିକିରି ବୋଇଲେ, "କାଣା ମାଗୁଛ ମାଗ।" ମୁଇଁ ବୋଇଲି, "ପ୍ରଭୁ, ମତେ ଗୁଟେ ଚାର୍ ଚକିଆ ଗାଡ଼ିଟେ ଦିଅ ଯେ ଆମେ ଟିକେ ବୁଲି ବୁଲା ଯାଇତୁ ସବୁଆଡ଼େ, ଟିକେ ଭଲ୍ ଲାଗତା ଇ ଦୁଇ ଚକିଆରେ ଟିକେ ଭଲ୍ ନାଇଁ ଲାଗବାର୍, ଆର୍ ଚାଲି ଚୁଲା କରି ବି ଗଲେ ଭଲ୍ ନାଇଁ ଲାଗବାର୍। ବହୁତ ସାଙ୍ଗମାନେ ମୋର୍ ଚାର୍ ଚକିଆରେ ଯାଉଛନ୍, ମତେ ଗୋଟେ ଚାର୍ ଚକିଆ ଗାଡ଼ିଟେ ଦିଅ। ସାଙ୍ଗେ ସାଙ୍ଗେ ରାଗିଗଲେ ଗଣେଶ ମହାପ୍ରଭୁ, ବୋଇଲେ, ମୂର୍ଖ, ଯଦି ଚାର୍ ଚକିଆ ଗାଡ଼ି ଦେବାର କେପାସିଟି ମୋର୍ ଥିତା, ମୁଇଁ ଗୁଟେ ଏନ୍ତା ମୂଷାର ପିଠିରେ ବସିକରି ବୁଲୁଥିତି କାଏଁ ବୋ? ମତେ ମାଗୁଛୁ ଚାର୍ ଚକିଆ ଗାଡ଼ି? ଶୁଣ୍, ଦୁର୍ବୁଦ୍ଧି ନାଇଁ କର୍। ଆଗକେ ପେଟ୍ରୋଲ କେତେ କେତେ ମହଙ୍ଗା ହେବା, ତୁଇ ବି ପେଟ୍ରୋଲ ଘିନବାର ଲାଗି ତୋର ପାଖେ ସାମର୍ଥ୍ୟ ନାଇଁ ଥିବା। ଇନୁ ସେନୁ ପେଟ୍ରୋଲ ଆନବୁ, ନା ହେଲେ କାନୁ ଚୁରି କରବୁ। ଛାଡ଼, ଗାଡ଼ିର କଥା ଛାଡ଼ି ଦେ। କେନ୍ ଗୁଟେ ପଶୁ ପକ୍ଷୀ ଉପରେ ବସିକରି ବୁଲାବୁଲି କର, ଘାସ ମୁଠେ କି ସାମାନ୍ୟ ଖାଦ୍ୟ ଟିକେ ଦେଲେ ତୋର କାମ ହେଇଯିବା। ଗାଡ଼ି ମାଗୁଛେ ପର ମୂର୍ଖ, get out!